ନମସ୍କାର। ଲକଡାଉନ୍ ଭିତରେ ଅନେକ ଚର୍ଚ୍ଚା ଚାଲିଛେ। ସେ ଭିତରେ ଗୁଟେ ଚର୍ଚ୍ଚା ଛାଡ଼ି ହେଇଯାଉଛି ବୋଲି ଭାବୁଛେଁ, ସେଟା ହଉଛି ଶିକ୍ଷା କଥା। ଖାସ୍ କରିକରି ସରକାରୀ ସ୍କୁଲରେ ପଢ଼ୁଥିବା ପ୍ରାଥମିକ ସ୍କୁଲର ଶିଶୁମାନଙ୍କର କଥା। ଗଲା ପ୍ରାୟ 2 ମାସ ହେବା ସ୍କୁଲମାନେ ବନ୍ଦ ରହିଛେ। ସ୍କୁଲମାନେ ବନ୍ଦ ରହିଛେ ମାନେ ଶିଶୁମାନେ ତାକର ମନକେ ମନ ନେଇ ପଢ଼ୁଥିବେ। ଆର୍ ଗୁଟେ ବାଟେ ଇ ଭିତରେ ସରକାର ଘର୍ ଘର୍କେ ଯାଇକରି ଶିକ୍ଷକମାନଙ୍କର ମାଧ୍ୟମରେ ପାଠ୍ୟପୁସ୍ତକ ବଣ୍ଟନ କରିଛନ୍। ହେଲେ ସେ ପାଠ୍ୟପୁସ୍ତକ ଶିଶୁମାନେ ପଢ଼ୁଛନ୍ କି ନେଇ, ସେଟା ଦେଖବାରଟା ଦାୟିତ୍ୱ ଶିକ୍ଷକମାନଙ୍କର ତ ନେଇସେ କି ସରକାରର ବି ନେଇସେ। ଅଭିଭାବକମାନଙ୍କର ହେଲା ମୁଖ୍ୟ ଦାୟିତ୍ୱ। ଯେନ୍ ପାଠ୍ୟପୁସ୍ତକ ଦିଆଗଲା, ସେ ପାଠ୍ୟପୁସ୍ତକ ଶିଶୁମାନେ ପଢ଼ୁଛନ୍ କି ନେଇ, ଯଦି ନେଇ ପଢ଼ବାର୍, ପଢ଼ାବାର୍ ଦାୟିତ୍ୱ ହଉଛି ଆମର। ସରକାର ପାଠ୍ୟପୁସ୍ତକ ବାଣ୍ଟି ଦେଇଛନ୍ ମାନେ ତାଙ୍କର ଦାୟିତ୍ୱକେ ସରେଇ ଦେଇଛନ୍। ଆମେ କହି ନେଇ ପାରୁଁ କି ଆମର୍ ଛୁଆ ବହି ନେଇ ପାରଲା କି ଆମର୍ ଛୁଆ ପାଠ୍ ନେଇ ପଢ଼ବାର୍ ବୋଲିକରି। ସେଥିର୍ ଲାଗି ଅଭିଭାବକମାନଙ୍କର ଦାୟିତ୍ୱ ଏବେ ଆସ୍ଲା। ଆମେ ଏଇ କଥା ମୁଇଁ ମାନୁଛୁଁ କି ବହୁତ ଅଭିଭାବକ ପାଠ୍ ନେଇ ପଢ଼ି, ଆର୍ ଯେନ୍ମାନେ ପଢ଼ିଛନ୍ ବି, ଛୁଆମାନକେ ପଢ଼ାବାରଟା ତାକର୍ ପକ୍ଷେ ସମ୍ଭବ ନେଇସେ, ଅଭ୍ୟାସ ବି ନାଇଁ ନା। କିନ୍ତୁ ଲକଡାଉନଟା ଆମକେ ସୋର୍ ପକେଇ ଦେଇଛେ କି ନିଜର୍ ଘରେ ଆମେ ନିଜେ ମାଷ୍ଟର ହେମା, ଆମର୍ ଛୁଆକେ ପାଠ୍ ପଢ଼ାମା। ଯେନ୍ ମା ବାପାମାନେ ନେଇ ପଢ଼ି, ସେମାନେ ବି ତାକର୍ ଛୁଆକେ "ଇ ବହି କେନ୍ତା ଅଛେ କହ ତ ରେ ବାବୁ, ଭଲ୍ ଅଛେ, ଖରାପ୍ ଅଛେ, ତୁଇ ପଢ଼ି ଦେଖ ତ ଜାନ୍ସି", ଏତ୍କି ବି କହେବାର୍ ଦିନ୍ ଆସିଛେ। ଆମେ ଆଗରୁ ପରମ୍ପରାଗତ ଶିକ୍ଷା ପଢ଼ି ଆସିଛୁଁ କି ପହେଲା ବର୍ଣ୍ଣମାଳା ଅ, ଆ, କ, ଖ, ତାର୍ ପରେ ଶବ୍ଦ ଚକ, କଳ, ନଳ, ନଖ, ତାପରେ ବାକ୍ୟ, ତାପରେ ବହି ପଢ଼ବାରଟା, ଲେଖବାରଟା ଆଦି ଇତ୍ୟାଦି। ଇଟା ପରମ୍ପରାଗତ ଶିକ୍ଷା। ହେଲେ ଏବେ ଯେନ୍ ଆପଣମାନକେ ବହି ଦିଆଯାଇଛେ, ଯେନ୍ତା ହସ ଖେଲ ବହି, ଇଟା ପରମ୍ପରାଗତ ଶିକ୍ଷା ନେଇସେ। ଏଥିରେ ବିଶେଷ କଥା ଶିଖ୍ଲେ ଯାଇକରି ବହି ପଢ଼େଇ ପାର୍ମା। ହେଲେ ଅଭିଭାବକମାନେ ତ ପ୍ରଶିକ୍ଷଣ ନେଇ ପାଇ। ଗୁଟେ ଉଦାହରଣ ଦେମା। ଏନେ ପ୍ରଥମ ଶ୍ରେଣୀର ହସ ଖେଳ ବହିର ଦେଖ ଓ କହ। ଏନେ ଦୁଇଟା ପୃଷ୍ଠାରେ ଦୁଇଟା ଫଟୋ ଅଛି। ଇଟାକେ 39ଟା ପିରିୟଡ଼ କରବାର୍ ଲାଗି ନିର୍ଦ୍ଦେଶ ଅଛି। ଇଟା ଶିକ୍ଷକ ଅଭିଭାବକ ମାଇ ସୂଚନା। ଇ 39ଟା ପିରିୟଡ଼ ଇ ଦୁଇଟା ଫଟୋକେ କେନ୍ତା କରି ହେବା, ଇନେ କାଣା ଛୁଆ କହେବେ, କାଣା ଶିଖ୍ବେ, ଇଟା ପ୍ରଶିକ୍ଷଣ ନେଇ ପାଇଥିଲେ ନେଇ ଜାନିପାରୁଁ। ହେନ୍ତା ଏନେ ଆର୍ ଗୁଟେ ପାର୍ଟ ଅଛି, ଛେଳି ଡରେ ପାଣିକି। ଛେଳି ଡରେ ପାଣିକି ପାଠରେ ସାରାଂଶରେ ମାଛଟି ରାଗରେ ଗରଗର ହୋଇ ଛେଳିର ଗୋଡ଼କୁ କାମୁଡ଼ି ଦେଲା। ଛେଳିର ଦେହ ଝିମଝିମ ହୋଇଗଲା। ସେ ଭୟରେ ପାଣିରୁ ବାହାରି ପଳାଇଗଲା। ସେହି ଦିନଠାରୁ ଛେଳି ପାଣି ଭିତରକୁ ଯାଏ ନାହିଁ। ଅର୍ଥାତ୍ ଯେନ୍ ଦିନୁ ଛେଲ୍ର ଗୋଡ଼କେ ମାଛ୍ ଚାବଲା, ସେ ଦିନଠାନୁ ସେ ପାଏନ୍କେ ନେଇ ଯାଏ। ଇ କଥାଟା ଟିକେ ଅବାସ୍ତବିକ ଲାଗୁଛେ, କାରଣ ଛେଲ୍ମାନେ ହେନ୍ତା ବି ପାଏନ୍କେ ନେଇ ଯାଆନ୍, ତାକର୍ ସ୍ୱାଭାବିକ ଗୁଣ। କିନ୍ତୁ ମାଛ୍ ଚାବଲା ବୋଲିକିରି ପାଏନ୍ ଭିତରକେ ନେଇ ଯାଆନ୍ କହେବାରଟା ଟିକେ ଅବାସ୍ତବିକ। ତ ଇ କଥା ଅଭିଭାବକମାନକେ ବି ପଢ଼ାବାରଟା ମୁସ୍କିଲ ଅଛି। ସେଥିର୍ଲାଗି କାଣା ଜ୍ଞାନ କୌଶଳ ଅଛି, ଇଟା ଟ୍ରେନିଂ ନେଇଥିଲେ ଯାଇକରି ପଢ଼େଇ ପାରମା। ତ ହେଥିର୍ଲାଗି ଯେନ୍ମାନେ ଟ୍ରେନିଂ ପେଇଛନ୍, ସେମାନେ ଟ୍ରେନିଂ ହିସାବରେ ପଢ଼ନ୍। ଯେନ୍ମାନେ ନେଇ ପେଇ, ପରମ୍ପରାଗତ ଶିକ୍ଷାକେ ଧରିକିରି ଚେଷ୍ଟା କର୍ମା। ଆମେ ବର୍ଣ୍ଣମାଲା ଶିଖେଇ ପାରମା, କିଛି ଲେଖେଇ ପାରମା, ପିଲାକେ 2-3 ମାସ୍ ଭିତରେ ବହି ପଢ଼େଇ ପାରମା, ତାକର୍ ଯେତ୍କି ପ୍ରାଥମିକ ପ୍ରଥମ ଶ୍ରେଣୀର ଯେତ୍କି ହେବାର୍ କଥା। ଆର୍ ଯେନ୍ମାନେ ଉଁଚା କ୍ଲାସ୍ରେ ପଢ଼ୁଛନ୍, ସେମାନେ ନିଶ୍ଚିତ ଭାବରେ ଅକ୍ଷର ଶିଖିକରି ଯାଇଛନ୍, ସେମାନେ ଆଗକେ ପଢ଼ବେ। ଆର୍ ତାକର୍ ତଳେ ଯେନ୍ମାନେ ଅଛନ୍, ସେମାନକେ ବି ଚେଷ୍ଟା କରବେ ପଢ଼ାବାର୍ ଲାଗି। ଇ ଭିତରେ ଆର୍ ଗୁଟେ ବି ସମସ୍ୟା ଅଛେ। ବହୁତ ଅଭିଭାବକ ବି କହେସନ୍ କି ଆମର୍ ଛୁଆ ଆମର୍ କଥା ନାଇଁ ମାନେ। ମୁଇଁ କଥା ବି ରାଜି ହଉଛେଁ, ଆମର୍ ଛୁଆ ଆମର୍ କଥା ନାଇଁ ମାନେ, କିନ୍ତୁ ଆମକେ ଆମର୍ ଛୁଆକେ ମନାବାର୍ ପଡ଼ବା। ମାରପିଟ କରିକରି ନାଇଁ ସେ, ତାହାକେ ବୁଝାବାର୍ ପଡ଼ବା, ଛୁଆର୍ ସାଙ୍ଗେ ଛୁଆ ହେବାର୍ ପଡ଼ବା। ଯଦି ତାକର୍ ସଙ୍ଗେ ଥରେ ମିଶିଗଲୁଁ, ସେ ନିଶ୍ଚିତ ଭାବରେ ଆମର୍ କଥା ମାନବେ ଆର୍ ଇ ପାଠ ପଢ଼ବେ। ଇ ପାଠ ପଢ଼ାବାର୍ ଦ୍ୱାରା ଆମର୍ ବି ଜ୍ଞାନ ବଢ଼ବା ଆର୍ ଶିଶୁର୍ ବି ଜ୍ଞାନ ବଢ଼ବା ଏବଂ ଛୁଆ କାଣା ପଢ଼ୁଛେ ଆମେ ବି ଜାନିପାରମା। ଆର୍ ଯେନ୍ ଅଭ୍ୟାସ ଆଗରୁ ଆମର୍ ନେଇ ଥାଇ, ସେ ଅଭ୍ୟାସଟା ବି କର୍ମା। ପାଠ ପଢ଼ାଟା ବହୁତ କଠିନ କାମ, ଖାସ୍ କରିକିରି ପ୍ରଥମ ଶ୍ରେଣୀରୁ ପଞ୍ଚମ ଶ୍ରେଣୀ ଛୁଆକେ ଶିଖାବାରଟା। ଏତ୍କି ଯଦି ଶିଖେଇ ଦେଇ ପାରଲା, ଆଗକେ ବହୁତ ପଢ଼ି ପାରବା। ହେଲେ ଇ କଥାକେ ସଭି ଅଭିଭାବକ ନାଇଁ ବୁଝନ୍। କିଏ ତ ଆମର୍ ପାଖେ ଟାଇମ୍ ନାଇଁ ନା ବୋଲସନ୍, କିଏ ଇଟା ଆମେ ପଢ଼ି ନାଇଁ ପାରୁଁ ବୋଲସନ୍। ମତେ ସେମାନକେ କହେବାର୍ ନାଇଁ ନା, ଯେନ୍ମାନେ ଶିକ୍ଷାକେ ଗୁରୁତ୍ୱ ଦଉଛନ୍, ଯେନ୍ମାନେ ନିଜର୍ ଶିଶୁର୍ କଥା ଚିନ୍ତା କରୁଛନ୍, ଯେନ୍ମାନେ ଇଟା ପଢ଼ଲେ ଭଲ୍ ହେତା ବୋଲଛନ୍, ସେମାନକେ ମୋର୍ ଅନୁରୋଧ, ଖାସ୍ କରିକିରି ଘରେ ଥିବା ମା ମାନକେ। ଲକଡାଉନ ପିରିୟଡ଼ରେ ତ କାହିଁ ଯିବାର୍ ନାଇଁ। ସେମାନେ ଯାହା ପଢ଼ିଛନ୍, ସେତ୍କି ଯଦି ତାକର୍ ଛୁଆକେ ଦେଇପାରଲେ ବୋଲେ ଇତାରନୁ ବଡ଼୍ କାମ୍ ଆର୍ କିଛି ନାଇଁ। ମା ହଉଛୁଁ ପ୍ରଥମ ଗୁରୁ। ତାର୍ କଥା ଶିଶୁ ଯେତେ ମାନବେ, ଅନ୍ୟ କାର୍ କଥା ନାଇଁ ମାନନ୍। ହେଥିର୍ ଲାଗି ମା ମାନକେ ମୁଇଁ ଅନୁରୋଧ କରୁଛେଁ କି ତାକର୍ ଘରେ ଯେନ୍ ଶିଶୁମାନେ ଅଛନ୍, ସେମାନକେ ସେମାନେ ଯେତ୍କି ଜାନିଛନ୍, ସେମାନକେ ସେତ୍କି ନିଶ୍ଚିତ ଭାବରେ ପଢ଼ଉନ୍। ଆର୍ ଏଥିରେ ଧୈର୍ଯ୍ୟ ରଖବାର୍ ବହୁତ ଜରୁରୀ। ଥରେ ଛୁଆ ନାଇଁ ଜାନଲା, ତାହାକେ ଭଟ୍ ଭଟ୍ ପିଟି ଦେବାଟା ନାଇଁସି। ପିଟବାର୍ ଦ୍ୱାରା ତାର୍ ମାନସିକ ଅଭିବୃଦ୍ଧିଟା କମିଯିବା। ସେଥିର୍ଲାଗି ଆମକୁ ତାକେ ସ୍ନେହରେ, ଶ୍ରଦ୍ଧାରେ ଗୀତ୍ ଗେଇକରି, ନାଚିକରି ତାକେ ଶିଖାବାର୍ ଅଛେ। ମୁଇଁ ଅନୁରୋଧ କରମି ମା ବାପା ମାନକେ କି ତାକର୍ ଛୁଆକେ ପଢ଼ଉନ୍, ନାଇହେଲେ ସରକାରର କିଛି ନାଇଁ ଯାଏ, ଶିକ୍ଷକର ବି ନାଇଁ ଯାଏ, କ୍ଷତି ଆମର୍ ହେବା, ଆମର୍ ଛୁଆର୍ ହେବା, ଯେନ୍ଟା ପଛେ ଯେତେ ପସ୍ତାଲେ ବି ନାଇଁ ପେଇପାରୁଁ। ସେଥିର୍ ଲାଗି ଶିଶୁର ଗୁରୁତ୍ୱପୂର୍ଣ୍ଣ ସମୟ ହଉଛେ ପ୍ରାଥମିକ ଶିକ୍ଷା। 2 ମାସ୍ ନାଇଁ ପଢ଼ଲେ କିଛି ନାଇଁ ହୁଏ, ଏନ୍ତା ନାଇଁ କହୁନ୍। ଗୁଟେ ଗୁଟେ ଦିନ ମହତ୍ୱପୂର୍ଣ୍ଣ। ହେଥିର୍ ଲାଗି ଆମେ ଏବେଠାନୁ ଆରମ୍ଭ କରୁନ୍। ଦେଖୁନ୍, ପହେଲା, ଦ୍ୱିତୀୟ, ତୃତୀୟ, ଚତୁର୍ଥ, ଏନ୍ତା କେତେ ଦିନ ପଢ଼ାଲା ପରେ ଆପଣକେ ନିଜକେ ଗୁଟେ ଲାଗ୍ବା କି ମୁଇଁ ବି ମୋର୍ ଘରର୍ ମାଷ୍ଟର। ଘରୁଆ ପାଠ୍ ଯେତେ ଆପଣ ଜାନିଛନ୍, ସବୁ ଶିଶୁକେ ପଢ଼େଇ ଦଉନ୍। ଦେଖୁନ୍, କେତେ ଦୂର୍ ଶିଶୁ ଆଗକେ ଯିବା। ଆଶା କରୁଛେଁ, ମୋର୍ କଥାକେ ଗୁରୁତ୍ୱର ସହିତ ବିଚାର କରିକିରି ନିଜର୍ ଘରେ ନିଜେ ମାଷ୍ଟର ହେବେ ଆର୍ ନିଜର୍ ଛୁଆକେ ଯେତ୍କି ଜାନିଛନ୍, ସେତ୍କି ପାଠ୍ ପଢ଼ାବେ। ନମସ୍କାର, ଧନ୍ୟବାଦ।